ଚନା, ଚନା, ଚନା ଖାଇ ଖାଇ ଯିବୁ। ଗିରବ, କେନ୍ତାରେ ଗିରବ? କେନ୍ତା ଚନା ଇନେ ରଖିଛୁଁ, କାଁ ଯେ ବୋଲେ ବୋଟ୍ ନାଇଁ ହେବାର ଅଛେ ଆମେ, ହେଲା। କେନ୍ତା ଲାଗଲା ପାନି ପିଇଲା? ଚିଙ୍ଗଡ଼ି ଦେଖ ମିଲଲା ଏଇଟା, ଏତ୍କି ଗିରଲାକେ, ଥରେ ଗିରଲାକେ। ବନା ହଉଛେ। ଗଛ୍ ଆମର୍ ଢୁଲି ଯାଇଛେ, ସେ ଭିତର୍ ଆଡ଼େ ଯାଇକରି ଇଟା ବନା ହଉଛେ। ଇ ଗଛ୍ ପୁରା ଢୁଲି ଗଲା ବୋଲେ ମୋର୍ ଓଜନ କେତେ? ଜୁହାର, ମୋର୍ ନାଁ ପୁନମ ଆଉ ମୁଇଁ ସ୍ୱାଗତ କରୁଛେଁ ଫେର୍ ଥରେ ମୋର୍ ନୂଆ ବ୍ଲଗ୍‌ରେ। ଆଉ ଦେଖ, ଆଉ ଦୁଇପହର ଟାଇମ୍ ହେଇଛେ, ଆଉ ଇନେ ଚନା ଅଛେ, ଚନା ଧରିକିନା କିନି ଆମେ ଯାଉଛୁ ମାଛ୍ ମାରି। ଦେଖୁଁ ଆଜି ମାଛ୍ ମିଲୁଛେ କି ନାଇଁ ମିଲୁଛେ। ଆମେ ଅଲଗା ଆଡ଼େ ଆଜି ଯିମୁ, ହେଲା। ଭିଡିଓ ନେ ବନି କରି ରହ, ମୁଇଁ ସବୁ ଦେଖଉଛେଁ। ଥୁପି ଧରିକିନା ନଦୀ ଆଡ଼କେ ଯାଉଛୁ ଆମେ ଆଜି। ବୋଲେ ଆଗେ ଆମେ ଯାଇଥିନୁ ଆମର୍ ସେ ଆଉ ଗୁଟେ ଡୁଲିକେ, ଇଟା ଯାଉଛୁ ଆମେ ଆମର୍ ନଦୀ ଆଡ଼କେ। ଆମର୍ ଚର୍ଚ୍ଚ ଦେଖ। ଏନ୍ତା ଚନା ଇନେ ରଖିଛୁଁ, କାଁ ଯେ ବୋଲେ ବୋଟ୍ ନାଇଁ ହେବାର ଅଛେ ଆମେ, ହେଲା। ଯେନେ କେବେ ଯାଉଁ ଆମେ ଖାଇବାଟା ନେଇ କରି ଯାଇସୁଁ। ମାନେ ଚାଲଲେ, ଆଗେ ଆଗେ ମୁଇଁ ଚାଲନି ପଛେ। ଆଜି ପାଗ୍ ବାକି ବଢ଼ିଆ କରିଛେ, ପୁରା ବାଦଲିଆ ପାଗ୍ କରିଛେ, ବର୍ଷା ଫର୍ଷା କିଛି ନାଇଁ ହେବାର୍। ଆରୁ ହେଥିର୍ ଲାଗି ଆମେ ଇଟା ବାହାରିଛୁଁ ମାଛ୍ ଟିକେ ଧରମୁ ବୋଲେ। ଆଜି ମିଲବା କି ନାଇଁ ଯେ କିଏ ଜାନେ। ଗୁଟେ ଦିନ ଆମେ ଯାଇଥିନୁ ବୋଲେ ନାଇଁ ମିଲି। ଚନା, ଚନା, ଚନା ଖାଇ ଖାଇ ଯିବୁ। ଏଟା କାଣା ଧରିଛ? ଚନା। ଇଟା କିନି ଆମର୍ ମଉଲ୍ ଗଛ୍। ଇ ଗୁଟେ ନେ ଅଛେ ଆମ ଘରେ ମଉଲ୍ ଗଛ୍। ଇ ଗଛ୍ ଅଧା ଢୁଲି ଗଲା। ମଉଲ୍ ବି ଖୁବ୍ ପଡୁଥିଲା, ହେଲେ ବହୁତ ଲେଟ୍ ନେ ପଡୁଥିଲା ବୋଲେ ଆମେ ଢୁଲେଇ ଦେନୁ। ଇଟା କାଁ ଗଛ୍ ଇଟା? ଇଟା ସିପୋ ଗଛ୍ ଦେଖ। ଆମନେ କେତେ ଗୁଡ଼ା ଗଛ୍ ଅଛି। ଓହୋ, ତାର୍ ବୁନ୍ଦ ଧଲା ଅଛେ, ହେଟା ସିପୋ ଗଛ୍। ଆମର୍ ତେତେଲ୍ ଗଛ୍ ଦେଖ, ଢୁଲି ଗଲା, ଏତେ ବଡ଼୍ ତେତେଲ୍ ଗଛ୍, ବେକାର୍ ହେଇଗଲା। ଇଟା ଗୁଟେ ଆମର୍ ଛୋଟିଆ ଡୁଲି ଗୁଟେ, ତାର୍ ପାଖେ ଇ ଗଛ୍ ଥିଲା, ତେତେଲ୍ ଗଛ୍, ଖୁବ୍ ତେତେଲ୍ ଆସୁଥିଲା, ଢୁଲି ଗଲା, କାଁ କର୍ମା? ଟିପରି କହେସୁନ୍, ଟେପରି, ଟେପରି। ଇଟା କାଁ କରୁଛ ହୋ? ନାଲ୍ ବନଉଛେଁ ରେ ବୁଆ। ଇଟା ଗୁଟେ ନାଲ୍ ବନଉଛନ୍, ଦେଖ କେନ୍ତା। ଇ ଭିତର୍ ଆଡ଼ୁ ଆଏବା କାଏଁ ଯେ ନାଲ୍। ଇ ଡୁଲି ନେ ମାଛ୍ ମୁଛି ମିଲବା କେଁ? ମାଛ। ମତେ ମାଛ୍ ଧରି ଯିମୁ ବୋଲିକିନା ଆନଲେ ଆର୍ ତେତେଲ୍ ଗଛ୍ ବୁହେଇ ଦେଲେ ଯେ, ଇ ଗଛ୍ ପୁରା ଢୁଲି ଗଲା। ବୋଲେ ମୋର୍ ଓଜନ କେତେ? ବୋଲେ ନାଲ୍ ବନଉଛୁଁ ଇଟା ଆମେ, ପାନି ବେଶୀ ଅଛେ କି ନାଇଁ ଆମର୍ ଡୁଲି ନେ, ବୋଲେ ଇଟା ନାଲ୍ ବନା ହଉଛେ। ଗଛ୍ ଆମର୍ ଢୁଲି ଯାଇଛେ, ସେ ଭିତର୍ ଆଡ଼େ ଯାଇକରି ଇଟା ନାଲା ବନା ହଉଛେ। ବୋଲେ ଇନ ନାଲା ବନେଇ ସାରଲେ ଆମେ ମାଛ୍ ଧରି ଯିମୁ, ନଦୀଟା ଗିରି ଯିମୁ, ନଦୀଟା। ଭଲ୍ ଜାଗା। ପହେଲେ ତେତେଲ୍ ଗଛ୍ ଫେର୍ ଆମେ ଇଟା ହେ ଗଛ୍ ଢୁଲି ଥିଲା ବୋଲେ ସେନେ ଜାଗା ବୋଲେ ନାଲା ବନାନୁ ପାନି ଯିବାଟା। ତାପରେ ମତେ କହେଲେ ପାନି ଆନି ଯ, ମତେ ଶୋଷ୍ କଲା। ଯାଉଛେଁ ଏଇନା ମୁଇଁ ପାନି ଆନି। ତାର୍ ସାଙ୍ଗେ ଆର୍ ଗୁଟେ ବୋଝ ଦେଇଛନ୍, ଦେଖି ପାରୁଥିବ। ଆଉ ଏନ୍ତା ଦିନେ କିନେ ମତେ ଡର୍ ଲାଗ୍ସି ଗୁଟେ ଜିନିଷ୍କେ, ସାପ୍ ଗନ୍ଧ ମାନେ ବି ଥିସି କିନେ। ହେଥିର୍ ଲାଗି ଖରା ବି କେତେ କଲା, ହେତେ ବେଲେ ଖରା ଟିକେ ବି ନାଇଁ ହଉଥାଇ। ଏଛେନ୍କା କେତେ ଖରା କଲା। ଫେର୍ ମୁଇଁ ଇଟା ଘରକେ ଯିମି ଆର୍ ଆଇମି, ତାପରେ ଯିମୁ ମାଛ ଧରି। ଖେଟି ଗଲି ମୁଇଁ ଆମର୍ ଘରକେ। ବାପରେ, କେତେ ହଇରାଣ। ଯେନ୍ତା ଯେନ୍ତା କରି ପହଞ୍ଚିନି। ପାନି ଧରିକିନା ଫେର୍ ମୁଇଁ ଯାଉଛେଁ ଏଟା। କାଏଁ ଯେ ବୋଲେ କାମ୍ କଲା ପରେ ଶୋଷ୍ ଲାଗଲା। ଆଗରୁ ଜାନିଥିଲେ ଧରିଥିତି ମୁଇଁ, ନାଇଁ କହି ମତେ। କେନ୍ତା ଲାଗଲା ପାନି ପିଇଲା? ପୁରା ଦିଲ୍ ଖୁସ୍। ଶାନ୍ତି ନାଇଁ ଲାଗି? ଶାନ୍ତି ନାଇଁ ଲାଗି, କେସରୀ ଲାଗଲା। ପହଞ୍ଚି ଗନୁ ହେଲା, ଯେନ୍ ଆଡ଼େ ମାଛ୍ ମାରି ଯଉଛୁଁ ସେ ଏରିଆ। ବୋଲେ ମୁଇଁ ଇଆଡ଼େ ବହୁତ କମ୍ ଆଇସି। ଇନର୍ ଲୋକେସନ୍ ଦେଖ, ପୁରା ଏନ୍ତା ଅଛେ। ୱାଓ, ଭିଉ ମସ୍ତ ଅଛେ ପୁରା। ଇ ଜାଗା ଥରେ ଆମେ ପିକନିକ୍ କରି ଯାଇଥିନୁ ଇଆଡ଼େ। ଆମର୍ ନୁ ବେଶୀ ଦୂର୍ ନାଇଁ, ପାଖେ ଏକା। ଭାଇକେ ଗୁଟେ ରୂପ ନଉଛେ ମୁଇଁ, ଦେଖୁଛ। ମୋବାଇଲ୍ ହେଟା, ହାତେ ଟଇଆ, ଖାକେ ପାଏନ୍ ବୋତଲ। ବାଃ, କେତେ କାମ୍ କରୁଛେଁ, ମାଛ୍ ମିଲବା କି ନାଇଁ ଯେ, ନାଇଁ ମିଲଲା ବୋଲ। ଇଟା ଥୋପିଟା ରେଡି କରା ଚାଲିଛେ। କାଣା ବୋଲସନ୍, ଥୁପି? ଥପି। ଥପି ଇଟା ରେଡି କରା ଚାଲିଛେ। ବାବୁ ଇଟା ରେଡି ରୁଡା କରିକିନା ଲାଷ୍ଟକେ ନି କରି ଯିବେ ଆରୁ ଖେପାଇ ଦେବେ ନା ଡାଇରେକ୍ଟ ମାଛ୍, ପୁରା ବଲିଆ ମାନେ ଜୁଗୁଳେଇ ହେବା। ସରଲି କରି ତ ପଡ଼ବେ। ଆର୍ ଇ ଗଛ୍ ତଲନୁ ପୁରା ଭିଉ ଦେଖଉଛେ ମୁଇଁ ତମକେ, ଦେଖ, ଦେଖ। ୱାଓ, ମତେ ତ ଖୁବ୍ ମଜା ଲାଗଲା। ମୁଇଁ ଇଆଡ଼କେ କେଭେ ନାଇଁ ଆଇଥେ ହେଲା, ହେଥିର୍ ଲାଗି ମୁଇଁ ପୁରା ଇଟା ଉସତ୍ ଉପରେ ଉସତ୍, ଉସତ୍ ଉପରେ ଉସତ୍ ହଉଛେ। ଏତେ କଷ୍ଟେ ଥୁପି ଗୁଟେ ବନା ହେସି। ଓଫ୍, ହେଲା ରେଡି। ଓଇ, ରେଡି। କେନ୍ତାରେ ଗିରବ, କେନ୍ତାରେ ଗିରବ? ଲାଗି ଗିରଲା କେ ପରେ କେତେଟା ଚିଙ୍ଗରି ଆଏଲା ହୋ? ବାଃ, କେନ୍ତା ଜାଗା ଇଟା। ବୁଆ, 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 ବୁଆ। ପଡ଼ିଥିନି ନା। ଚିଙ୍ଗରି ମିଲଲା। ଚିଙ୍ଗଡ଼ି ଦେଖ ମିଲଲା ଇଟା ଏତ୍କି ଗିରଲା କେ, ଥରେ ଗିରଲା କେ। ହେନ୍ତାରେ ମାଛ୍ ମାରା ହଉଛେ। ହେ ଆଡ଼କେ ତ ଚିଙ୍ଗରି ମିଲଲା ଯେ ଇ ଜରି ନି କରି ଯାଇଥି ତ ଇଟା। ଇନେ ମିଲବା ହି କେନ୍ତା ଯେ। ଧୀରେ କରି ବୁଲା। ଟିକେ ଟିକେ ଆଇଛୁଁ ବୋଲେ ଟିକେ ଟିକେ ମିଲୁଛି ଦେଖ। ଗାଧି ଗଲା, ଗୋଡ଼ ହାତ ପୁରା ବସି ଗଲାନ। ଯେତେ ଏରିଆକେ ବୁଲି କରି ଆଇନୁ ଯେ ଗୋଡ଼ ହାତ ବସି ଗଲାନ ପୁରା। ହାଲତ ଖରାପ। ହେଲେ ମାଛ୍ ବହୁତ କମ୍ ମିଲଲା। ମୁଇଁ ଘରକେ ଯାଇକରି ଦେଖାମି ସବକେ। ହେ ଦେଖ, ହେ ଏରିଆ, ହେ ପଛଆଡ଼େ ଯେତେ ସବୁ ଦିଶୁଛେ, ଇଆଡ଼େ ସବୁଆଡ଼େ ବୁଲି କରି ଆଇଛୁଁ। ମାଛ୍ ତ ଟୋଟାଲ ନାଇଁ ମିଲି, ଖାଲି ଚିଙ୍ଗୁଡ଼ି। ଚିଙ୍ଗଡ଼ି ମିଲଲା ଟିକେ। ଘରକେ ଆଇନୁ, ଠେନ୍ ହେବା କହୁଛନ୍, ପୁରା ହାଲତ ଖରାପ ହେଇଗଲା। ଆଜି ଯେନ୍ ମାଛ୍ ମାରି ଯାଇଥିନୁ କି ନାଇଁ ଆମେ ଦୁଇ ଜଣ, ବୋଲେ ସେନୁ କେତେ ମାଛ୍ ପାଇନୁ ହେଟା ମୁଇଁ ନାଇଁ ଦେଖେଇ ପାରି। ତ ଡାଇରେକ୍ଟ ବନେଇ ପକେଇଛେଁ, ସେଟାକେ ଦେଖେଇ ଦଉଛେଁ ତମକେ ହେଲା। ହେତ୍କି ଭିତରେ ଜାନବ କେତେ ପାଇଥିମୁ ଆମେ। ଚିଙ୍ଗଡ଼ି ଏକା ପାଇଥିନୁ ହେଲା, ଟିକେ ନ ପାଇଥିନୁ, ବେଶୀ ବି ନାଇଁ ପାଇ, ଆରୁ ଆମେ ବେଶୀ ଖୁଜବା ଲାଗି ବି ଚେଷ୍ଟା ନାଇଁ କରି। ବହୁତ କନୁ ଏତେ ଖରାରେ ଗନୁ, ପୁରା ନାଇଁ କହନେ, ଏତେ ଗରମ ଲାଗୁଥିଲା, ଏତେ ଖରା ହଉଥିଲା, ନାଇଁ କହନେ, କେତେ କଷ୍ଟ। ମୋର୍ ହାତ ଗୋଡ଼ ତ ଏବର୍ ତକ୍ ବି ଦୁଖୁଛେ। ସୋ, ଆଜିର୍ ଭିଡ଼ିଓ ମୁଇଁ ଏତ୍କିନେ ରଖୁଛେଁ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ।